ଜୁହାର୍, ଜୟ ମା ସମଲେଇ। ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ୍ ଭଲ୍ ଥିବେ। ଚଲୋ, ତ ମୁଇଁ ଆଜି ଇଟା କହୁଛେଁ, ଆଉ ଭିଡିଓଟା ଦେଖୁଛନ୍ ଆଉ ଆପଣମାନେ ସବସ୍କ୍ରାଇବ୍ ନି କରବାର୍ ତ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍‌କେ ବଟନ୍ ଦବନ୍ ଯେ ଯେନ୍ ଭିଡିଓ ବି ଛାଡ଼ବି ନୋଟିଫିକେସନ୍ ମିଲିଯିବା ଆପଣମାନଙ୍କୁ। ଜାନୁନ୍ ତ ଭିଡିଓଟା ଷ୍ଟାର୍ଟ କର୍ମା ଏଖେନୁ। ତ ମୁଇଁ ଗାଧି ଗୁଧା କରି ରେଡି ତ ଆସି ସାରିଛେଁ। ତ ଆଜି ଇଆଡ଼େ ଯେ କାଣା କରୁଛୁ? ଆ ଦିଆ, ଦିଆ। ହଁ। ସେତକେ ଦେଖ, ବେଡ୍‌କେ ଧୁଇକେ ଯାଇଛେ, ଦେଖୁଛ ଏଇଟା। ବେଡ୍‌କେ କିଏ ଧୁଇସି ଯେ ଦେଖୁନ୍ ଏଇଟା। ଏଇଟା ଧୁଇକେ ଯାଇଛେ, ଗାଧି ଯାଇଛେ, ଗାଧି। କେତେ ବିତବିତା କରୁଛେ ଯେ ନାଇଁ କହନ, ଛୁଆଟା ପାଗଲ୍ ହେଇଯିବା ଘରେ। ଘରେ ରହିଲେ ପାଗଲ୍ ହେଇଯିବ, ଆଉ ବାହାରକି ଗଲେ ମାନେ ଯାଉଛନ୍ ଖେତ୍ ଯେ ଆସ୍ବେ ବେଲେ ସେମାନେ କହୁଛନ୍, ଘରେ ଏତିକି ରହିକିରି କାଣା କରୁଛୁ? ଘରେ ରହେଲେ ସେମାନେ ଜାନ୍ତେ ନା କେନି। ଛାଡ଼ିକରି ପଲଉଛନ୍ ସଭେ ଆଉ ଆସ୍ବେ ବେଲେ ଖାଲି କହେବେ, ଘରେ କାଣା କରୁଛ, କାଣା କରୁଛ ବୋଲିକରି। ତ ଯେ କରସି ସେ ନା ଜାନ୍ସି ନା। ଥୋଡ଼ି ନ ଆଉ। କାହିଁ ଯାଇଥିଲୁ? ବୁଲି ଯାଇଥିଲା ବୋଲେ, ବୁଲି ଯାଇଥିଲି କହୁଛେ, ଦେଖୁଛ ବେନେ। କେନିକେ ବୁଲି ଯାଇଥିଲୁ? କେନିକେ ବୁଲି ଯାଇଥିଲୁ କହ? ଯାଇଥିଲୁ। ତ ଚାଲୁନ୍ ଭିଡିଓଟା ଷ୍ଟାର୍ଟ କର୍ମା ଆଜି ତ। ଇତିକେ ଦେଖ, ଏଇଟା କେନ୍ ଅବସ୍ଥା କରିଛେ ଯେ, ଏଇନେ ମୁତି ଦେଇଛେ, ଏଦି ପାଏନ୍ ପକେଇ ଦେଇଛେ, ଇଦି ବେଲେ କେତେ ସଫା କରବ ଯେ ଦେଖ ଏ ଛୁଆକେ। କେତେ ସୁନ୍ଦର ପ୍ୟାଣ୍ଟ ସାର୍ଟ ପିନ୍ଧେଇ କରି ରଖି ଦେଇଥିଲୁ ବେଲେ, କାଣା ହେଇଛୁ ଗୋ ଏଇଟା? ହାଏଁ, କାଣା ହେଇଛୁ? କହ। ଦେଖ ତ ଦେଖ, କେନ୍ତା ଦିଶୁଛୁ ଦେଖ ଟିକେ, ହେଦି ଦେଖ। ଦରବନ୍ତୀ ଦେଖ, ଦେଖ। ହାସୁଛେ ଦେଖ। ବିଲେଇ। କାଁ ହେଇଛୁ ଇଟା? କାଣା ହେଇଛୁ ଇଟା? କହ ତ, କାଁଟା ହେଇଛୁ ଇଟା? ଏଇଟା ମୁଇଁ ଯାଇଥିଲି ଧୁଇକେ, ଚାଉଲ୍ ଧୁଇଦେବି ବୋଲିକରି, ତ ସଫା କରିକରି ଧୁଇଦେଲି। ତ ଧୁଇ ସାରିଲି ବାଦ୍ ଆଉ ଟିକେ ସଫାସୁଫି କରିକୁରା ପୁରା ନେତି ରୁତା କରି ଧୁଇଦେଲି। ବେଲେ ତାମାନେ ବି କହୁଥିଲା, ନି ଧୁଏ, ନି ଧୁଏ, ନି ଧୁଏ ବୋଲୁଥିଲା ବେଲେ ସଫା କରିକରି ଗାଲି ଗୁଲା ଦେଇକରି ଧୁଇଦେଲି। ତ ମୁଇଁ ଇନେ ରାତିର୍ ଭିଡିଓକେ ଏଡ୍ କରିଦେଇଛେଁ। ଏଇଟା ରାତି ଚିଙ୍ଗୁଡ଼ି ରାନ୍ଧୁଥିନୁ ବେଲେ ସେଟାକେ ଏଡ୍ କରିଛେଁ ଏଥି। ଆଉ ଦେଖୁନ୍, ଏଇଟା ମୁଇଁ ନି ରାନ୍ଧୁଥି କନ, ମୋର୍ ମା ରାନ୍ଧୁଥିଲା। ତ ଏଇଟା ପିଆଜ୍ ଭାଜି, ପହେଲାନୁ ଚିଙ୍ଗୁଡ଼ାକେ ଭାଜି ଦେଇଥିଲା, ସେନୁ ପଛେ ପିଆଜ୍ ଭାଜଲା, ସେନୁ ମସଲା ଦେଲା ଆଉ ଟମାଟର୍ ଦେଇକରି ଭାଜୁଥିଲା। ଭାଜି ସେନୁ ଫେର୍ ଟମାଟର୍ ସରଲା ବାଦ୍ ସେ ଫ୍ରାଏ ଚିଙ୍ଗୁଡ଼ାକେ ଫେର୍ ଦେଲା। ତ ତାମାନେ ସିଆଡ଼େ ରାନ୍ଧୁଥିଲା, ତ ଆମେ ସିଆଡ଼େ ଖେଲୁଥିନୁ। ଆଉ ଯଦି ଆପଣମାନେ ଭିଡିଓ ଦେଖୁଛନ୍ କିନ୍ତୁ ସବସ୍କ୍ରାଇବ୍ ନି କରବାର୍, ଆପଣମାନକୁ ଯଦି ଭିଡିଓ ଭଲ୍ ଲାଗଲା ହେଲେ ସିଓର ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ ବଜାନା, ଲାଇକ୍ ଆଉ କମେଣ୍ଟ କରି ନି ଭୁଲବେ। ତ ଇଦି ରନ୍ଧା ହଉଥିଲା, ରନ୍ଧା ତ ମୁଇଁ ସିଆଡ଼େ ଡାକି ଦେଇଥିଲି ସେ ଚାଲ ଖାଏମା ବୋଲିକରି। ତ ମୋର୍ ବୁଢ଼ୀ ମା ଆସ୍ଲା, ତ ହେନେ ମୋର୍ ବୁଢ଼ୀ ମାକେ ଖାଇକେ ଦେଇଥିନୁ ଏଇଟା।